ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ କୁଲୁଦ୍ ଦାଇଲର ରେସିପି। ଆପଣମାନେ ବି କୁଲୁଦ୍ ଦାଇଲକେ ଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରୁନ୍। ଗରମ ଗରମ ଭାତ ସାଙ୍ଗେ ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଆଶା କରୁଛେଁ ଆପଣମାନକେ ଇ ରେସିପି ଆଜିର ନିହାତି ଭାବରେ ପସନ୍ଦ ଆଏବା। ଟିକେ ବି ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ଆପଣମାନେ ଭିଡିଓକେ ଫୁଲ୍ ୱାଚ୍ କରୁନ୍। ତ ଚାଲୁନ୍, ଡେରି ନାଇଁ କରିକି ଆମେ ଫଟାଫଟ କୁଲୁଦ୍ ଦାଇଲର ରେସିପି ଆରମ୍ଭ କର୍ମା। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 1 କପ୍ ପାଖାପାଖି ବଡ଼ କପ୍ରେ ନେଇଯାଇଥିଲି କୁଲୁଦ୍ ଦାଇଲ, ଆଉ ବହୁତ ଭଲ ଭାବରେ ମୁଇଁ ଧୋଇ ଦେଇଥିଲି। ଧୋଇ ସାରିଲା ପରେ ଏନ୍ତା ପାଏନ୍ରେ ମୁଇଁ ଭିଜେଇକି ରଖିଦେଇଛେଁ 15 ମିନିଟ୍ ପାଖାପାଖି। ଦେଖିପାରୁଥିବେ, କୁଲୁଦ୍ ଦାଇଲ ବହୁତ ଭଲ ଭାବରେ ଭିଜି ଯାଇଛେ ଆଉ ଟିକେ ଫୁଲି ଯାଇଛେ। ତ ଚାଲୁନ୍, ଇତାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ କୁଲୁଦ୍ ଦାଇଲରେ ମୁଇଁ କାଁ କାଣା ୟୁଜ୍ କରବି, ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ। ତ ଇନେ ଆଉ ଗୁଟେ ପ୍ଲେଟ୍ରେ ମୁଇଁ ନେଇଯାଇଛେଁ, ଦେଖିପାରୁଥିବେ, ବାଇଗଣ ନେଇଯାଇଛେଁ। ଆଉ ବାଇଗଣକେ ମୁଇଁ ବହୁତ ଭଲ ଭାବରେ ଧୋଇ ଦେଇଥିଲି। ଧୋଇ ସାରିଲା ପରେ ଏନ୍ତା ଟିକେ ବଡ଼ ବଡ଼ ପିସେସ୍ରେ ମୁଇଁ କାଟିକି ନେଇଯାଇଛେଁ। ଆଉ ଇନେ ନେଇଯାଇଛେଁ ଧନିଆ ପତର। ଧନିଆ ପତରକେ ଆପଣମାନେ ଏନ୍ତା ଡେଠି ସାଙ୍ଗେ ୟୁଜ୍ କରବେ କୁଲୁଦ୍ ଦାଇଲରେ, ବହୁତ ହି ବଢ଼ିଆ ବାସ୍ନା, ତାର୍ ଟେଷ୍ଟ ଆଏବା। ଆଉ ତାର୍ ସାଙ୍ଗେ ଇନେ ନେଇଯାଇଛେଁ ମୁଇଁ ଟମାଟୋ, ଗୁଟେ ବଡ଼ ସାଇଜ୍ର ଟମାଟୋକେ ଏନ୍ତା ସ୍ଲାଇସ୍ରେ ମୁଇଁ କାଟିକି ୟୁଜ୍ କରୁଛେଁ। ଆମ୍ବୁଳ ନେଇଯାଇଛେଁ। ଆମ୍ବୁଳକେ ବି ଭଲ୍ କରି ମୁଇଁ ଧୋଇ ଦେଇଥିଲି। ଧୋଇ ସାରିଲା ପରେ ଇନେ 10 ମିନିଟ୍ ପାଖାପାଖି ଏନ୍ତା ପାଏନ୍ରେ ଟିକେ ମୁଇଁ ଭିଜେଇକି ରଖିଦେଇଛେଁ। ଆଉ ଇନେ ମୁଇଁ ନେଇଯାଇଛେଁ ପ୍ରେସର କୁକର, ଦେଖିପାରୁଥିବେ। ତ ଚାଲୁନ୍, ପ୍ରେସର କୁକରରେ ଆମେ ଆଡ଼୍ କରିଦେମା ଯେନ୍ ଭିଜେଇକି ରଖିଥିଲୁ ସେ କୁଲୁଦ୍ ଦାଇଲ୍। କୁଲୁଦ୍ ଦାଇଲ୍ ଆଡ଼୍ କରି ସାରିଲା ପରେ ଆମେ ଇନେ ବାଇଗଣ ଆଡ଼୍ କରିଦେମା, ଟମାଟୋ ଆଡ଼୍ କରିଦେମା। ଟମାଟୋ ଆଉ ବାଇଗଣ ଆଡ଼୍ କରି ସାରିଲା ପରେ ଇନେ ଦେଖିପାରୁଥିବେ, ଧନିଆ ପତର ତାର୍ ଡେଠିକେ ମୁଇଁ ଇନେ ଆଡ଼୍ କରିଦଉଛେଁ। ଆପଣମାନେ ବି ଇ ପଏଣ୍ଟରେ ଧନିଆ ପତର ତାର୍ ଡେଠି ଆଡ଼୍ କରୁନ୍, କୁଲୁଦ୍ ଦାଇଲରେ ବହୁତ ହି ବଢ଼ିଆ ବାସ୍ନା ଆଏବା। ଇନେ ମୁଇଁ ଆମ୍ବୁଳ ବି ଆଡ଼୍ କରିଦଉଛେଁ। ଆମ୍ବୁଳ ଆଡ଼୍ କରି ସାରିଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା। ନୁନ୍ ଦେଇ ସାରିଲା ପରେ ଆମେ ଇନେ ହାଫ୍ ଚାମଚ ପାଖାପାଖି ହଳଦୀ ପାଉଡର ମୁଇଁ ଆଡ଼୍ କରିଦଉଛେଁ। ହଳଦୀ ପାଉଡର ଦେଇ ସାରିଲା ପରେ ଆମେ ପାଏନ୍ ଆଡ଼୍ କରିଦେମା। ପାଏନ୍ ଇନେ ମୁଇଁ 1 ଗ୍ଲାସ୍ ଆଉ ହାଫ୍ ଗ୍ଲାସ୍ ଇନେ ୟୁଜ୍ କରୁଛେଁ। ଆପଣମାନକେ ଯେତ୍କି ଦରକାର, ଆପଣମାନେ ସେ ହିସାବରେ ପାଏନ୍ ୟୁଜ୍ କରବେ। ତ ଚାଲୁନ୍, ଏବେ ଆମେ କୁକରର କଭର ଦେଇଦେମା। କୁକରର କଭର ଦେଇ ସାରିଲା ପରେ ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍କେ, ଆଉ ଆମେ ପାଞ୍ଚରୁ ଛଅଟା ହୁଇସିଲ୍ ଆଇବାର୍ ଲାଗି ଛାଡ଼ିଦେମା। ଇନେ ପ୍ରେସର କୁକରର କଭର ଖୁଲିକେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, କୁଲୁଦ୍ ଦାଇଲ୍ ବହୁତ ଭଲ ଭାବରେ ସିଝି ଯାଇଛେ। ଲୋ ଟୁ ମିଡିୟମ ମଝିରେ ରଖିଦେଇଥିଲି ଫ୍ଲେମ୍କେ, ଆଉ ପାଞ୍ଚରୁ ଛଅଟା ହୁଇସିଲ୍ ଆଇବାର୍ ତକ୍ ମୁଇଁ ୱେଟ୍ କରିଥିଲି। ଦେଖିପାରୁଥିବେ, ବହୁତ ହି ଭଲ ଭାବରେ ସିଝି ଯାଇଛେ। ତ ଚାଲୁନ୍, ଏବେ ଆମେ କୁଲୁଦ୍ ଦାଇଲ୍କେ ସାଇଡ୍ କରିକି ରଖିଦେମା, ଆଉ ଏବେ ଆମେ ଗ୍ୟାସ୍ ସାଇଡ୍କେ ଯିମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ, ଆଉ କଢ଼େଇ ମୁଇଁ ଗରମ ହେବାର୍ ଲାଗି ରଖିଦେଇଥିଲି। ଇନେ ମୁଇଁ ରିଫାଇନ୍ ତେଲ୍ ନେଇଯାଇଛେଁ 1 ବଡ଼ ଚାମଚ ପାଖାପାଖି। ତେଲ୍ ଆଡ଼୍ କରି ସାରିଲା ପରେ ଆମେ ତେଲ୍କେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଭଲ୍ କରି ଗରମ ହେଇଯିବା, 1 ଛୋଟ ଚାମଚ ପାଖାପାଖି ଆମେ ପଞ୍ଚ ଫୁଟଣ ଆଡ଼୍ କରିଦେମା। ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍କେ, ଆଉ କିଛି ସେକେଣ୍ଡ ଆମେ ପଞ୍ଚ ଫୁଟଣକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, ପଞ୍ଚ ଫୁଟଣ ବହୁତ ଭଲ୍ ଭାବରେ ଫୁଟି ଯାଇଛେ। ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେ ରସୁଣ ଆଉ କଞ୍ଚା ଲଙ୍କା। ରସୁଣକେ ଏନ୍ତା ଟିକେ ଆପଣମାନେ ଛେଚିକି ୟୁଜ୍ କରବେ, ବହୁତ ହି ବଢ଼ିଆ ତାର୍ ଟେଷ୍ଟ ଆଏବା। ଆଉ କାଟିକି ବିଲକୁଲ ବି ୟୁଜ୍ ନାଇଁ କରବେ। ରସୁଣକେ ଏନ୍ତା ଆପଣମାନେ କୁଲୁଦ୍ ଦାଇଲରେ ଟିକେ ଏନ୍ତା ଠେସିକି ୟୁଜ୍ କରବେ। ଏନ୍ତା କଞ୍ଚା ଲଙ୍କାକେ କାଟିକି ମୁଇଁ ନେଇଯାଇଛେଁ। ରସୁଣ ଆଉ କଞ୍ଚା ଲଙ୍କା ଆଡ଼୍ କରି ସାରିଲା ପରେ ଆମେ ଲୋ ଫ୍ଲେମ୍ରେ ଭାଜିଦେମା କିଛି ସେକେଣ୍ଡ। ଇ ପଏଣ୍ଟରେ ଆପଣମାନେ ଯଦି ଆଭେଲେବଲ୍ ଅଛେ, ତାହେଲେ ଭୃସଙ୍ଗ ପତର ମଧ୍ୟ ଆଡ଼୍ କରିପାରବେ, ବହୁତ ହି ବଢ଼ିଆ ଲାଗ୍ବା। ତ ଚାଲୁନ୍, କିଛି ସେକେଣ୍ଡ ଭାଜି ହେଇ ସାରିଲା ପରେ ଆମେ ସିଝା କୁଲୁଦ୍ ଦାଇଲ୍ ଆଡ଼୍ କରିଦେମା। ତ ଇନେ ଦେଖିପାରୁଥିବେ, ସବୁ କୁଲୁଦ୍ ଦାଇଲ୍କେ ମୁଇଁ ଆଡ଼୍ କରିଦେଇଛେଁ। ଆଡ଼୍ କରିଦେଇ ସାରିଲା ପରେ ଇନେ କଟା ଧନିଆ ପତର ଆମେ ଆଡ଼୍ କରିଦେମା। ତ ଦେଖିପାରୁଥିବେ, ଇନେ କଟା ଧନିଆ ପତର ବି ଆଡ଼୍ କରିଦେଇଛେଁ। ଆଉ ଆମେ 2 ମିନିଟ୍ ପାଖାପାଖି ହାଇ ଫ୍ଲେମ୍ରେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଇନେ 2 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ହାଇ ଫ୍ଲେମ୍ରେ ମୁଇଁ ବଏଲ୍ ହେବାର୍ ଲାଗି ଛାଡ଼ି ଦେଇଥିଲି, ଆଉ ରେଡ଼ି ହେଇଯାଇଛେ ବହୁତ ହି ଟେଷ୍ଟି ଟେଷ୍ଟି କୁଲୁଦ୍ ଦାଇଲର ରେସିପି। ଗରମ ଗରମ ଭାତ ସାଙ୍ଗେ ଆପଣମାନେ କୁଲୁଦ୍ ଦାଇଲ ଏନ୍ଜୟ କରିପାରବେ। ଇ ପ୍ରୋସେସ୍ରେ ଆପଣମାନେ ଥରେ ଟ୍ରାଏ କରୁନ୍ କୁଲୁଦ୍ ଦାଇଲର ରେସିପି, ବହୁତ ହି ବଢ଼ିଆ ଲାଗ୍ବା। ଆଶା କରୁଛେଁ ଆଜିର ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇଥିବା। ଯଦି ଟିକେ ବି ପସନ୍ଦ ଆଇଲେ ଲାଇକ୍, ସେୟାର ନିହାତି ଭାବରେ କରବେ। ଭିଡିଓକେ ଆପଣମାନେ ଫୁଲ୍ ୱାଚ୍ କରିଥିବାରୁ ଆପଣମାନକେ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକେ ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.